ୟୁଟ୍ୟୁବ୍ ଚ୍ୟାନେଲ୍‌କେ। ଆଜି ଆମେ ଆସିଛୁଁ ଫେର୍ ଗୁଟେ ମନ୍ଦିର ପ୍ରତିଷ୍ଠା ଦେଖବାର୍ ଲାଗି। ଆର୍ ଏଇଥର ଆମେ ବରଗଡ଼ ଡିଷ୍ଟ୍ରିକ୍ଟର ସରସରା ଗାଁକେ ଆସିଛୁଁ, ଦେଖିପାରୁଥିବେ ଏଇଟା। ଆଉ ଇନ ସମଲେଇ ମନ୍ଦିର ପ୍ରତିଷ୍ଠା ହଉଛେ, ଇଆଡ଼େ ଟିକେ ଦେଖ, ସମଲେଇ ମନ୍ଦିର ପ୍ରତିଷ୍ଠା ହଉଛେ। ଆଉ ମୀନା ବଜାରନୁ ନେଇକରି ରାବଣ ଦରବାର ବି ଇନ ଲାଗ୍ବା। ତ ଚାଲୁନ୍ ଦେଖମା ଯୋଉ କେନ୍ତେ ହିସାବେ ହଉଛେ ଯାତ୍ରାଟା। ଭିଡ଼ିଓକେ ଲାଷ୍ଟ ତକ୍ ଜରୁର ଦେଖେ ଆର୍ ଭିଡ଼ିଓକେ ଲାଇକ୍ କରିଦେବେ, ଚ୍ୟାନେଲ୍ ସବସ୍କ୍ରାଇବ୍ କରିଦେବେ, ବେଲ୍ ନୋଟିଫିକେସନ୍‌କେ ଅନ୍ କରିଦେବେ। ଚାଲୁନ୍ ଆଜି ଭିଡ଼ିଓଟା ଇନରେ ଶୁରୁ କରମା। ଇଟା ହଉଛେ ମନ୍ଦିର ପ୍ରତିଷ୍ଠାର ଫାର୍ଷ୍ଟ ଗେଟ୍। ଆଉ ଆଜି ଟିକେ ଖାଲି ଖାଲି ଲାଗୁଛେ, କାଏଁ ଆଜି 2 ନମ୍ବର ଦିନ, ହେଥିର୍ ଲାଗି ଧୀରେ ଧୀରେ କରି ଭିଡ଼ ହେତେ ଯିବା। ଆଉ ଇନ ଏଟା ବଡ଼ ପଡ଼ିଆନୁ ମୀନା ବଜାର ବସିଛେ, ଏଟା ଦେଖମା। ପହଲା ଆମେ ମନ୍ଦିର ପ୍ରତିଷ୍ଠା ଦେଖିକରି ଆସୁଁ। ଆଜି ହଉଛେ ମନ୍ଦିର ପ୍ରତିଷ୍ଠାର 2 ନମ୍ବର ଦିନ, ହେଥିର୍ ଲାଗି ଇନ ଟିକେ କମ୍ ଭିଡ଼ ହେଇଛନ୍। ଲେକିନ୍ ଆପଣମାନେ ଯେବ୍ ତକ୍ ଇନକେ ଦେଖି ଆଇବେ, ସେବ୍ ତକ୍ ବହୁତ ଭିଡ଼ ହେଇଯାଇଥିବାନ, ଆର୍ ବହୁତ ଜୋରଦାର ଯାତ୍ରା ହେଇଥିବାନ, ସବୁ ବନି ସାରିଥିବାନ। ଇଟା ହଉଛେ ଇ ଗାଁର ଗୁଟେ ମନ୍ଦିର, ଆଉ ଇଟା ରାଧାକୃଷ୍ଣ ମନ୍ଦିର। ଇଟା ବି ବହୁତ ସୁନ୍ଦର ହିସାବେ ଲିଚୁ ଲାଇଟ୍‌ରେ ସଜା ହେଇଛେ, ଆର୍ ଇନ ଲାଇଟ୍ ସିଷ୍ଟମ୍ ବହୁତ ଜବରଦସ୍ତ କରାହେଇଛେ। ମନ୍ଦିର ପଚରାନୁ ଯେ ଇ ଗାଁର ଲାଷ୍ଟ ଆଡ଼େ ତଲାଡ଼େ ଅଛେ କହେଲେ, ମନ୍ଦିରଟା ପୁରା ଲାଷ୍ଟ ଆଡ଼େ ଅଛେ। ଆଉ ଆମେ ଇହାଦେ ମନ୍ଦିରକେ ଯାଉଛୁଁ, ପାସ୍କେ ପାସ୍କେ ଆସ୍ନୁନ, ଲେକିନ୍ ଇ ଜାଗାର ଯେନ୍ତାକି କହେନି ଆପଣମାନଙ୍କୁ, ଲାଇଟ୍ ସିଷ୍ଟମଟା ବହୁତ ଜବରଦସ୍ତ କରାହେଇଛେ। ତ ବର୍ତ୍ତମାନ ଆମେ ମନ୍ଦିରକେ ପହଞ୍ଚିନୁ, ଲେକିନ୍ ମନ୍ଦିର ଦେଖଲା ପରେ ଆପଣମାନଙ୍କର ମୁହଁନୁ ଖାଲି ଗୁଟେ ଶବ୍ଦ ବାହାରବା, ବ୍ୟୁଟିଫୁଲ୍। ୟାର ମନ୍ଦିର ପୁରା ବହୁତ ସୁନ୍ଦର ଦେଖାଯାଉଛେ, ସବୁ କଲର୍ ଫଲର୍ ସବୁ ଜିନିଷଟା ଇନର୍ ଟପ୍ ଅଛେ, ବହୁତ ସୁନ୍ଦର ଲାଗୁଛେ ଦେଖବାର୍ ଲାଗି। ଲିଚୁ ଲାଇଟ୍ ସବୁ ମସ୍ତ କରାହେଇଛେ। ଆଉ ଆପଣମାନକେ ମୋବାଇଲନୁ ଟିକେ ଏତେ ଖାସ୍ ଜନା ନା ପଡ଼ବା, ଲେକିନ୍ ଖାଲି ଆଖି ଯାହାକେ ଆସୁନ୍ ଦେଖୁନ୍, ଜାନବେ ଯେ ମନ୍ଦିରଟା କେତେ ସୁନ୍ଦର ଦେଖାଯାଉଛେ, ବହୁତ ଭଲ୍ ଲାଗୁଛେ। ଆଉ ଭିତର ବି ଆମେ ଯିମା, ଦେଖମା। ତ ପହଲା ବାହାରୁ ମନ୍ଦିରକେ ଟିକେ ଦେଖିଛୁଁ। ମନ୍ଦିର ତ ଆମେ ଦେଖନା, ଆଉ ଗୁଟେ ରାସ୍ତା ଯାଇଛେ ଯଜ୍ଞ ମଣ୍ଡପକେ, ସିଆଡ଼େ ଟିକେ ଯିମା ଦେଖମା। ତ ଫ୍ରେଣ୍ଡସ୍, ଇଟା ହଉଛେ ଯଜ୍ଞ ମଣ୍ଡପ, ଆଉ ଇନ ବି ବହୁତ ସୁନ୍ଦର ସଜା ହେଇଛେ, ଲେକିନ୍ ଇହାଦେ ଖାଲି ଖାଲି ଲାଗୁଛେ, କାଏଁ ଲାଗି ମନ୍ଦିର ପୂଜାର 2 ନମ୍ବର ଦିନ ପ୍ରତିଷ୍ଠାର, ତ ସେଥିର୍ ଲାଗି ଟିକେ ଖାଲି ଲାଗୁଛେ, ଲେକିନ୍ ପଛେ ଇନ ଭିଡ଼ ହେବା। ଆଉ ଯଜ୍ଞ ମଣ୍ଡପ ପାଖେ ହିଁ ଇଟା ଅନ୍ନକଟ ଦିଆ ହଉଛେ ଇନୁ। ଆଉ ଦେଖମା ଯୋଉ ଆମେ ବି ଅନ୍ନକଟ ଖାଏମା, କାଣା କାଣା ଦିଆ ହଉଛେ ବି ଦେଖମା। ଅନ୍ନକଟର ଭାତ ଦାଏଲ ଖଟା ଦିଆ ହଉଥିଲା, ଆର୍ ଖାଇକରି ଆମେ ଆସ୍ନା ଏଇଟା ଷ୍ଟେଜ୍ ନିକେ। ଇନୁ ରାବଣ ଦରବାର ଯେନ୍ଟା ଲାଗ୍ବା, ଇନୁ ରାବଣର ସବୁ ପ୍ରୋଗ୍ରାମ ମାନେ ହେବା। ତ ଇହାଦେ ଖାଲି ଲାଗୁଛେ ଏଇଟା ବି। ଆଉ ଏଇଟା ଇନ କାର୍ଯ୍ୟସୂଚୀ, କାର୍ଯ୍ୟକ୍ରମ ବିଷୟରେ ଏଇଟା ଲିଖା ହେଇଛେ, ଯେନ୍ ମାନେ ପଢ଼ବାର୍ ଲାଗି ଚାହବ, ଭିଡ଼ିଓକେ ଷ୍ଟପ୍ କରି କରି ପଢ଼ି ପାରୋ। ଆଉ ଇନୁ ସାମ୍ନାନ ଭିଡ଼ଟା ହେଇଛେ, ଇନୁ ଏଇଟା ରାବଣ ଆସୁଛନ୍, ରାବଣ ଦରବାର ଲାଗ୍ବାର୍ ଲାଗି, ସେଥିର୍ ଲାଗି ଇନୁ ଭିଡ଼ ଭାଡ଼ ହେଇଛନ୍। ଦେଖମା, ଏଇଟା ବି ବଜା ବୁଜି ବଜା ହଉଛେ ଇନୁ। ସବୁଆଡ଼େ ଆମେ ବୁଲି ସାରଲା ପରେ ଇହାଦେ ଆମେ ଏଇଟା ଲାଷ୍ଟକେ ଆସ୍ନା ମୀନା ବଜାର ଆଡ଼େ। ଆଉ ମୀନା ବଜାର ଆଡ଼େ ସବୁଆଡ଼େ ବସୁଛେ, ଯେନ ବି ମନ୍ଦିର ପ୍ରତିଷ୍ଠା ହଉଛେ, ଯାତ୍ରା ହଉଛେ, କମ୍ପଲସରି ଗଲାନ ମୀନା ବଜାର ବସବାର୍। ଆଉ ଇନ ବି ବଡ଼ ମୀନା ବଜାରଟେ ଆସିଛେ, ଦେଖମା ବୁଲମା ସବୁଆଡ଼େ। ଦୁଲି ମାନେ ବି ଆସିଛେ, ସେଟା ବି ଦେଖମା। ଆଉ ଫ୍ରେଣ୍ଡ, ଯେନ୍ଟା କି ମୁଇଁ କହେନି ୟାର୍, ଗାଁର ଯାତ୍ରା ଯେନ୍ଟା ହେଲା ବହୁତ ଜବରଦସ୍ତ ଖର୍ଚ୍ଚାଟା କରାହେଇଛେ, ବହୁତ ଭଲ୍ ଲାଗୁଛେ ଆଏବାର୍ ଲାଗି, ଦେଖବାର୍ ଲାଗି। ଆପଣମାନେ ବି ଥରେ ଆସୁନ୍, ଦେଖୁନ୍ ଇ ଜାଗାକେ। ଯାତ୍ରାଟା ଡିସେମ୍ବର 3 ତାରିଖନୁ ଡିସେମ୍ବର 9 ତାରିଖ ତକ୍ ହଉଛେ। ତ ଏ ଭିତରେ ଆପଣ ଆସିକରି ଦେଖିପାରବେ। ଇନ ଇଟା ଦେଖିପାରୁଥିବେ, ବ୍ରେକ୍ ଡ୍ୟାନ୍ସ ବି ଆସିଛେ ଆର୍ ଲୋକ୍ ନ ଲାଇନ୍ ଲାଗିଛନ୍ ବସବାର୍ ଲାଗି। ଆଉ ଇଟା ହଉଛେ ଛୁଆମାନକର୍ ଲାଗି ଜିପ୍, ହେଲିକପ୍ଟର ମାନେ ସବୁ ଲାଗିଛେ ଇନ। ଆଉ ଲାଷ୍ଟକେ ଇଟା ଲେହେଟି, ଲେହେଟି ଇନ ନା ବନବାର୍ ତାଲ୍, ଅଧା ବନିଛେ। ଇଟା ବନିଯିବା, ଜବ୍ ତକ୍ ଇ ଭିଡିଓ ଦେଖୁଛନ୍ ଆପଣମାନେ, ଦେଖି ହେବାର୍ ଇଟା ବନି ଯାଇଥିବାନ। ଆଉ ଇଟା ହଉଛେ ଟ୍ରେନ୍ ଡ୍ରାଗନ୍, ଇଟା ବି ବନିଗଲାନ, ଖାଲି ଟିକେ ଟିକେ କାମ୍ ଅଛେ। ତ ଆମେ ଯେତେ ବି ଯାତ୍ରା ଯାଇଛୁଁ, ଟ୍ରେନ୍, ଲେହେଟି ଆଉ ବ୍ରେକ୍ ଡ୍ୟାନ୍ସ ଝକରି ଥିସି। ଆଉ ଇଟା ଇଆଡ଼େ ଅପେରା ହେବା, ଫ୍ରି ବାଲା ଅପେରା ହେବା। ଆମେ ଗଲା ଥର ଭିଡିଓରେ ପଇସା ବାଲା ଅପେରା ଦେଖିଥିନା, ତ ଇଟା ଫ୍ରି ବାଲା ଅପେରା ହେବା, ଇନ ବନାବନି ଚାଲିଛେ।